ହାଏ, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବ। ଆଉ ଯେନ୍ମାନେ ଡେଲି ଡେଲି ଆମର୍ କୋଚିଂ ସେଣ୍ଟରର ଭିଡ଼ିଓ ଦେଖୁଛ, ସେମାନେ ଜାନୁଥିବ କି ବହୁତ ଭଲ୍ ଭଲ୍ ଭିଡ଼ିଓ ମାନେ ଚ୍ୟାନେଲରେ ଅପଡେଟ୍ ହଉଛି। ଠିକ୍ ଅଛେ, ବାକି ଆଜିର ଯେନ୍ ଭିଡ଼ିଓଟା, ଇଟା ଟିକେ ଡିଫରେଣ୍ଟ ଏ। କେନେ କି ମୁଇଁ କହିଥିଲି ଆଗରୁ, ଫର୍ଷ୍ଟ ଭିଡ଼ିଓରେ ମୁଇଁ କହିଥିଲି କି English grammar, mathematics, geography, history, ଇ ସବୁ ପଢ଼ାବାର ସାଙ୍ଗରେ ସାଙ୍ଗରେ ମୁଇଁ କରେଣ୍ଟ ଆଫେୟାରର ବି ଭିଡ଼ିଓ ନେଇକିରି ଆସ୍ମି। ଠିକ୍ ଅଛେ, ତ ଆଜି ଆମେ ଷ୍ଟାର୍ଟ କରିଦେଇଛୁଁ କରେଣ୍ଟ ଆଫେୟାରର ଭିଡ଼ିଓ। ଆଉ ପହଲା ଯେନ୍ ଭିଡ଼ିଓଟା ଆମେ ଚନ୍ଦ୍ରଯାନ 3 ଉପରେ ବନାବାର୍କେ ମାନେ ଇଚ୍ଛା ଲାଗଲା, ତ ଚନ୍ଦ୍ରଯାନ 3 ଉପରେ ବନେଇଛୁଁ। କାଁ କରି ବେଲେ ଭାରତ ଲାଗି ବହୁତ ଗୌରବର କଥା ଏ, ଆମର୍ ଦେଶ ଲାଗି। କାଁ କରି ବେଲେ କେନ୍ସି ବି ଦେଶ ଆମର୍ ସାଉଥ୍ ପୋଲ୍ରେ, ଆମର୍ ଚନ୍ଦ୍ରର ସାଉଥ୍ ପୋଲ୍ରେ ଲ୍ୟାଣ୍ଡ ନାଇଁ କରିଥାଇ। ଆଉ ଭାରତ ପହଲା କରିଛେ, ଆଉ ରିସେଣ୍ଟଲି ସେଟା ହେଇଛେ, ତ ମତେ ଲାଗଲା କି ବହୁତ ଇମ୍ପୋର୍ଟାଣ୍ଟ ନ୍ୟୁଜ୍ ଏ। ଆଉ ଚନ୍ଦ୍ରଯାନ 3ର ନ୍ୟୁଜ୍ ମୋର୍ ହିସାବରେ ବହୁତ ସାରା ଟିଭି ଚ୍ୟାନେଲ୍ ମାନଙ୍କୁ ତୁମେମାନେ ଆଗରୁ ଦେଖି ସାରିଥିବ, ବୁଝି ହଉଛେ? ବାକି ସେଟା ଡ୍ରାମାଟିକାଲି ଏ। ଆଉ ଯେନ୍ମାନଙ୍କୁ ଡ୍ରାମା ପସନ୍ଦ ଏ, ଯେନ୍ମାନଙ୍କୁ ଇନଫରମେସନ୍ ଦରକାର ନାଇଁ, ଯେନ୍ମାନଙ୍କୁ ତାର୍ ମାନେ ଫାଲତୁ କଥାବାର୍ତ୍ତା, ତାର୍ ମାନେ ଇମ୍ପୋର୍ଟାଣ୍ଟ ନ୍ୟୁଜ୍ ହିଁ ନାଇଁ ଥିବା, ବାକି ସବୁ ଜିନିଷ୍ ଥିବା, ତ ସେମାନେ ତାର୍ ମାନେ ନ୍ୟୁଜ୍ ଚ୍ୟାନେଲ୍ ମାନେ ତୁମେ ପ୍ରିଫର କରିପାରବ। ଆଜକାଲି ୟୁଟ୍ୟୁବରେ ବି ହେନ୍ତା ଇନଫରମେସନ୍ ମାନେ ଦଉଛନ୍, ବହୁତ ସାରା ଚ୍ୟାନେଲ୍ ଅଛନ୍। ବାକି ଆମର୍ଟା ଗୁଟେ ଷ୍ଟଡି ପର୍ପୋଜ୍ ଲାଗି ଚ୍ୟାନେଲ୍ ଏ, ଆଉ ଖାଲି ଷ୍ଟଡି ପର୍ପୋଜ୍ ଲାଗି ନାଇଁ, ଯେନ୍ମାନେ ଗଭର୍ନମେଣ୍ଟ ଜବ୍ ଲାଗି ପ୍ରିପାରେସନ୍ କରୁଛନ୍, ସେମାନଙ୍କୁ ତ ସଠିକ୍ ଇନଫରମେସନ୍ ହିଁ ଦରକାର, କରେକ୍ଟ ଇନଫରମେସନ୍। ଯେନ୍ମାନେ ଷ୍ଟୁଡେଣ୍ଟ ଅନ୍ ରେଗୁଲାର, ଯେନ୍ମାନେ ଡେଲି ନ୍ୟୁଜ୍ ପେପର ବି ପଢ଼ୁଛନ୍, ସେମାନେ ଯଦି ବୁଝବାର୍କେ ଚାହୁଁଛନ୍, ସେମାନଙ୍କର ଲାଗି ବି ଭିଡ଼ିଓ ଏ। ଆଉ ଦେଶ ଦୁନିଆର ଖବର ବି ଯଦି ଯେନ୍ମାନେ ଜାନବାର୍କେ ମାନେ ଇଚ୍ଛା କରୁଛନ୍, ସେହି ଖବର ଯେନ୍ମାନେ ଇମ୍ପୋର୍ଟାଣ୍ଟ ଇନଫରମେସନ୍, ଫାଲତୁ ଜିନିଷ୍କେ ଛାଡ଼ିକରି ଯେନ୍ମାନେ ଜାନବାର୍କେ ଚେଷ୍ଟା କରୁଛନ୍, ସେମାନଙ୍କର ଲାଗି ଭିଡ଼ିଓ ବି ବହୁତ ଲାଭଦାୟକ ହେବା। ଠିକ୍ ଅଛେ, ତ ଷ୍ଟାର୍ଟ କର୍ମା ଭିଡ଼ିଓକେ। ତ ଦେଖ, ସ୍କ୍ରିନ୍ରେ ମୁଇଁ ଇହାଦି ଦେଇ ଦେଇଛେଁ, ଇଟା ଚନ୍ଦ୍ରଯାନ 3ର ଗୁଟେ ଫଟୋ। ଆଉ ଇଟା କେନ୍ ଟାଇମ୍ରଟା, ଇଟା ଲଞ୍ଚ ହଉଥିଲା ଟାଇମ୍ର ଫଟୋ ଦେଖି ପାରୁଥିବ, ହେ ନା? ଇଟା ଆମର୍ PSLV machine ଅଛେ। ଆଉ ଇ PSLV ମସିନ୍ରେ ଆମର୍ ଚନ୍ଦ୍ରଯାନ 3ଟା କାଣା ଲଞ୍ଚ କରାହେଇ, ସରି, GSLV machine ଏ, GSLV ମସିନ୍ରେ ଚନ୍ଦ୍ରଯାନ 3ଟା ଲଞ୍ଚ କରାହେଇଥିଲା। ବୁଝିହେଲା? ଭାରତ ଲାଗି ବହୁତ ଗୌରବର କଥା। ଆଉ ସେ ଟାଇମ୍ରେ ମୁଇଁ ବି ବହୁତ ଖୁସି ହେଇଥିଲି, ମୁଇଁ ଦେଖିଥିଲି ବି ବହୁତ ସାରା ଭିଡ଼ିଓ, ହେ ନା? ସବୁଆଡ଼େ ତାର୍ ମାନେ ସମସ୍ତେ ଖୁସି ଥିଲେ, ବୁଝିଲା? ତ କେବେ ଲଞ୍ଚ ହେଇଥିଲା, ତାର୍ ମିଶନର ତାର୍ ମାନେ ଅବଜେକ୍ଟିଭ କାଣା ଏ, ବୁଝି ହଉଛେ? ଆଉ କାଣା କାଣା ସିଷ୍ଟମ୍ ସେଥିରେ ଲଗା ହେଇଥିଲା, ଆଉ ଏକ୍ଜାମ୍ ପଏଣ୍ଟ ଅଫ୍ ଭ୍ୟୁରେ କାଣା କାଣା ଇମ୍ପୋର୍ଟାଣ୍ଟ ଏ, ସେ ସବୁ ଆମେ ଧୀରେ ଧୀରେ କରି ଡିସ୍କସ୍ କର୍ମା। ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖ, ବହୁତ ବଢ଼ିଆ ହିସାବରେ ଭିଡ଼ିଓ ବନା ହେଇଛେ। ତ ଚନ୍ଦ୍ରଯାନ 3 କାଣା ଗୁଟେ ଫଲୋ ଅନ୍ ମିଶନ ଏ। ଫଲୋ ଅନ୍ ମିଶନ ମାନେ କାଣା କହିଲେ ଅଛେ କି ଅଲରେଡ଼ି ଯଦି କିଛି ଗୁଟେ ଆମେ ମିଶନଟେ କରି ସାରିଛୁ, ଆଉ ତାର୍ ଦୁସରା ମିଶନ ଆମେ ଷ୍ଟାର୍ଟ କରୁଛୁଁ, ୟା ଫିର୍ ଆମେ ଲଞ୍ଚ କରବାର୍କେ ଚାହୁଁଛୁଁ, ତ ସେଟାକେ ଆମେ କହେସୁଁ ଫଲୋ ଅନ୍ ମିଶନ। ତାର୍ ଆଗରୁ ଗୁଟେ ମିଶନ ସେନ୍ତା ଆମେ କରି ସାରିଛୁଁ, ଆଉ ସେଟା କାଣା? ସେଟା ଚନ୍ଦ୍ରଯାନ 2 ଏ। 22 ଜୁଲାଇ 2019ରେ ଚନ୍ଦ୍ରଯାନ 2 କାଣା କରାହେଇଥିଲା? ଲଞ୍ଚ କରାହେଇଥିଲା। ଆଉ ସେଟା ଲଞ୍ଚ ସକ୍ସେସଫୁଲ୍ ବି ହେଇଥିଲା। ଆଉ ସେ ଲୁନାର ଅର୍ବିଟ୍, ମାନେ ଚନ୍ଦ୍ରର ଯେନ୍ ଅର୍ବିଟ୍ ଅଛେ, ସେଠାନକୁ ବି ପହଞ୍ଚି ଯାଇଥିଲା। ଲ୍ୟାଣ୍ଡିଂ ଟାଇମ୍ରେ ଖାଲି ଟିକେ ଗଡ଼ବଡ଼ ହେଇଗଲା, ଆଉ କନେକ୍ସନ୍ ଆମର୍ ନାଇଁ ମିଲି ପାରଲା, କନେକ୍ସନ୍ ନାଇଁ ମିଲି ପାରଲା। ସେ କାଣା ହେଲା, କାଣା ନାଇଁ, ଆଉ ସେଟା କାଣା ହେଇଥିବା, ମାନେ କ୍ରାସ୍ ହେଇଯାଇଥିବା ସେଟା। ତ ଲ୍ୟାଣ୍ଡିଂ କ୍ରାସ୍ ହେଇଗଲା, ଭଲସେ ଲ୍ୟାଣ୍ଡ ନାଇଁ ହେଇପାରଲା। ତ ସେଟା ତ ସକ୍ସେସଫୁଲ୍ ନାଇଁ ହେଇପାରଲା। ତ ଚନ୍ଦ୍ରଯାନ 3କେ ସକ୍ସେସଫୁଲ୍ କରବାର୍ ଲାଗି ସେଥିର୍ ଯେନ୍ ଭୁଲ୍ ମାନେ ହେଇଥିଲା ଚନ୍ଦ୍ରଯାନ 2ର, ତାକେ ଶିଖିକିରି ଫିର୍ ଆମର୍ ଇସ୍ରୋର ଯେନ୍ ସାଇଣ୍ଟିଷ୍ଟ ମାନେ ଅଛନ୍, ସେମାନେ ଚନ୍ଦ୍ରଯାନ 3 ମିଶନକେ ଲଞ୍ଚ କଲା ଆମେ। ଆଉ ସେଟା ଅଲରେଡ଼ି ଲ୍ୟାଣ୍ଡ ବି ହେଇସାରିଲାନ। ମୁଇଁ ଯେବେ ଭିଡ଼ିଓ ବନଉଛେଁ, ଅଲରେଡ଼ି ଲ୍ୟାଣ୍ଡ ହେଇସାରିଲାନ। ତ ସେଥିର୍ଲାଗି ଆମେ କାଣା କହୁଛେ, ତାକେ ଫଲୋ ଅନ୍ ମିଶନ କହୁଛୁଁ। ଆଉ ଇ ମିଶନର କାମ କାଣା? ଆମର୍ କେପାବିଲିଟି ଇନ୍ ସେଫ୍ ଲ୍ୟାଣ୍ଡିଂ, ମାନେ ଆମେ କେପେବୁଲ୍ ହେବାର୍ କଥା କି ସେଫଲି ଆମେ କାଁ କର୍ମା, ଲ୍ୟାଣ୍ଡ କର୍ମା। କେନ? ଚନ୍ଦ୍ର ପୃଷ୍ଠରେ ଉତରେଇ ପାର୍ମା ଆମେ ସେଫଲି ଆମର୍ ମସିନ୍କେ, ଆମର୍ ଯେନ୍ ଲ୍ୟାଣ୍ଡର ଥିବା। ଆଉ ସେଫଲି ଲ୍ୟାଣ୍ଡିଂ କରବାର୍ ସାଙ୍ଗରେ ସାଙ୍ଗରେ ରୋଭିଂ ବି କରବା। ରୋଭିଂ କିଏ କରବା? ତାର୍ ଭିତରେ ଗୁଟେ ରୋଭରଟେ ଅଛେ, ବୁଝିହେଲା? ଏଟା ଦେଖ, ଉପରେ ଯେନ୍ ଅଛେ, ଏଟା ଲ୍ୟାଣ୍ଡର, ଆର୍ ୟାର୍ ଭିତରେ ଗୁଟେ ରୋଭରଟେ ଅଛେ। ଇତାର୍ ନାଁ ହଉଛେ ବିକ୍ରମ। ଲ୍ୟାଣ୍ଡରର ନାଁ କାଣା? ବିକ୍ରମ। ଇଟା କମ୍ପିଟେଟିଭ୍ ଏକ୍ଜାମ୍ ମାନକୁ ପଚରାସି, ହେଲା, MCQରେ। ଆଉ ଯେନ୍ ରୋଭର ଅଛେ, ରୋଭରର ନାଁ ହଉଛେ ପ୍ରଜ୍ଞାନ। ତ ଲ୍ୟାଣ୍ଡରଟା ଲ୍ୟାଣ୍ଡ କରିକିରି ଠିଆ ହେଇକିରି ରହେବା, ଆଉ ରୋଭରଟା ବାହାରିକିରି ସବୁଆଡ଼େ ବୁଲିକିରି ଏକ୍ସପେରିମେଣ୍ଟ କରବା। ଆଗକେ ମୁଇଁ ଧୀରେ ଧୀରେ ସବୁ କିଛି ବତାମି। ବୁଝିହେଲା? ତ it consist of lander and rover configuration। ବୁଝିହେଲା? ତ ଗୁଟେ ଲ୍ୟାଣ୍ଡର ଆଉ ରୋଭର କନଫିଗୁରେସନ୍ ଅଛେ। ତ ଖାଲି ଲ୍ୟାଣ୍ଡର ଆଉ ରୋଭର ଯିବା କେଁ? ନାଇଁ, ତାର୍ ଲାଗି ମେସିନ୍ ଦରକାର, ଯେନ୍ତା GSLV machine. GSLV ର ଫୁଲ୍ ଫର୍ମ କାଣା, ଏଇଟା ବି ପଚରଉଛେ, ଜିଓ ସିନକ୍ରୋନସ୍ ଲଞ୍ଚ ଭେହିକିଲ୍ ମାର୍କ 3 ତାକେ ଲଞ୍ଚ କରିଛେ, ଠିକ୍ ଅଛେ। ତ LV Mark 3, Launch Vehicle Mark 3ରେ ଏଇଟା ଲଞ୍ଚ ହେଇଛେ। ତ ଏଥିରେ ଦେଖ, ଦୁଇଟା ମଡ୍ୟୁଲ୍ ଅଛେ, ଗୁଟେ ହଉଛେ ପ୍ରପଲସନ୍ ମଡ୍ୟୁଲ୍ ଆଉ ଗୁଟେ ହଉଛେ ଲ୍ୟାଣ୍ଡର ମଡ୍ୟୁଲ୍। ଆଉ ଲ୍ୟାଣ୍ଡର ମଡ୍ୟୁଲ୍ ଭିତରେ ଗୁଟେ ଆମର ରୋଭରଟେ ଅଛେ। ପ୍ରପଲସନ୍ ମଡ୍ୟୁଲ୍ କାଣା? ଦେଖ, ଏଇ ତଲେ ଯେନ୍ ଦୁସରା କଲର୍ ଦିଶୁଛେ, ଏଇଟା କାଣା? ଏଇଟା ପ୍ରପଲସନ୍ ମଡ୍ୟୁଲ୍। ଆଉ ଦୁଇଟାକେ ମିଶେଇକିରି କାଣା କହେସନ୍? ଇଣ୍ଟିଗ୍ରେଟେଡ୍ ମଡ୍ୟୁଲ୍ କହେସନ୍ ଦୁଇଟାକେ ମିଶେଇକିରି, ବୁଝିହଉଛେ? ତ ପ୍ରପଲସନ୍ ମଡ୍ୟୁଲ୍ର କାମ କାଣା? ଇ କାଁ କରବା? କ୍ୟାରି କରବା ଲ୍ୟାଣ୍ଡରକେ ଆଉ ରୋଭରକେ, ମାନେ ଲ୍ୟାଣ୍ଡରକେ ଆଉ ରୋଭରକେ ବୋହିକିରି ନେବା, ଆଉ 100 କିଲୋମିଟର ଲୁନାର ଅରବିଟ୍ ଯେତେବେଲେ ତକ୍ ଥିବା, ଟିଲ୍ 100 କିଲୋମିଟର ଲୁନାର ଅରବିଟ୍। ମାନେ ଧରିଦିଅ, ଇଟା ଯେତେବେଲେ କି ମୁଇଁ ଇହାଦେ ଯଦି ଡ୍ର କରୁଛେଁ ନୁ ସ୍କ୍ରିନ୍କେ ଦେଖ, ଇଟା ଯଦି ଚନ୍ଦ୍ର ହେଲା, ଗୋଲ୍ ନାଇଁ ହେଇପାରବାର୍ ପିଲେ, ମାଉସ୍ରେ ମୁଇଁ କରୁଛେଁ, ଆଉ ତାର୍ ଯଦି ଅରବିଟ୍ ଅଛେ ଏନ୍ତା, ବୁଝିହଉଛେ? ତ ସେ ଯେନ୍ ଆଉଟର ଅରବିଟ୍ ଥିବା, ତାର୍ ଆଉଟର ଅରବିଟ୍ରୁ ଭିତରକେ 100 କିଲୋମିଟର ତକ୍ ଇ ପ୍ରପଲସନ୍ ମଡ୍ୟୁଲ୍ କାହାକେ ନେବା? ଲ୍ୟାଣ୍ଡରକେ ନେଇକିରି ଛାଡ଼ିଦେବା। ବୁଝିହେଲା? ଆଗକେ ମୁଇଁ ଫଟୋ ଦେଇ ଦେଇଛେଁ ବହୁତ ବଢ଼ିଆ ହିସାବରେ, ଲାଷ୍ଟ ତକ୍ ଦେଖ, ବହୁତ ମଜା ଆସବା। ମୁଇଁ ସବୁ ଆଗକେ ବୁଝାମି ଫଟୋରେ। ତାର୍ ମାନେ ଇ ପ୍ରପଲସନ୍ ମଡ୍ୟୁଲ୍ ଅରବିଟ୍ ଯେନ୍, ବାହାରର ଅରବିଟ୍ ଯେନ୍ ଥିବା ଚନ୍ଦ୍ରର, ସେନୁ ଭିତର ତକ୍ 100 କିଲୋମିଟର ତକ୍ ନେବା ଆଉ ଛାଡ଼ିଦେବା। 100 କିଲୋମିଟର ପରେ ଲ୍ୟାଣ୍ଡର ତାପରେ ନିଜେ ନିଜେ ବୁଲି ପାରବା ଅରବିଟ୍ରେ। ତ ତାର୍ କାମ ହଉଛେ ସେତ୍କି। ଖାଲି ସେତ୍କି କାଁ? ନାଇଁ, ସେ 100 କିଲୋମିଟର ତକ୍ ଛାଡ଼ିଦେବା, ତାପରେ ସେ ଅଲଗା ହେଇଯିବା, ଲ୍ୟାଣ୍ଡରନୁ ଅଲଗା ହେଇଯିବା, ଇଟା ଅଲଗା ହେଇଯିବା। ବୁଝି ହଉଛେ? ଦେଖ, କେନ୍ତା ଅଲଗା ହେଇଯିବା? ଏନ୍ତା ଅଲଗା ହେଇଯିବା। ଇଟା ହଉଛେ ଇଣ୍ଟିଗ୍ରେଟେଡ୍ ମଡ୍ୟୁଲ୍, ଦୁଇଟା ମିଶେଇକିରି ଇଟା ଅଲଗା ହେଇଯିବା ପ୍ରପଲସନ୍ ମଡ୍ୟୁଲ୍। ତାର ୱେଟ୍ କେତେ ଅଛେ? 2148 କେଜି ଅଛେ, ବୁଝିପାରୁଛ? 2148 କେଜି। ଆଉ ଲ୍ୟାଣ୍ଡରର ୱେଟ୍ କେତେ ଅଛେ? ତାର ଓଜନ କେତେ ଅଛେ? 1752 କେଜି। ଆର୍ ଏଇ ଦୁଇଟା ମିଶେଇକିରି କେତେ ଅଛେ? 3900 କେଜି। ଇତାର ଭିତରେ ଯେନ୍ ଗୁଟେ ରୋଭର ନାଇଁ ଅଛେ କେଁ, ଇଟା ମିଶିକିରି ଅଛେ, ହେଲା। ସେ ରୋଭରର ୱେଟ୍ ହଉଛେ 26 କେଜି, ମାନେ 26 କେଜିର ଗୁଟେ ରୋଭରଟେ ଅଛେ। ଦେଖ ବୋ, ମାଉସ୍ରେ ଟିକେ ନାଇଁ ଭଲସେ ତାର ମାନେ ଲେଖି ହୁଏ, ଆଡ଼ଜଷ୍ଟ କରିନିଅ। ରୋଭରର ୱେଟ୍ କେତେ? 26 କେଜି। ର, ମୁଇଁ ଇଟା ଟିକେ ମିଟେଇ ନେସି। ରୋଭରର ୱେଟ୍ ହଉଛେ 26 କେଜି। ତ ଏଇ ଯେନ୍ 1752 କେଜି ଯେନ୍ ଅଛେ, ତାର ଭିତରେ ଗୁଟେ ରୋଭରଟେ ଅଛେ, ତ ତାର ୱେଟ୍ ହଉଛେ 26 କେଜି। ବୁଝିହେଲା? ଆଉ ଏନ୍ତିକିରି ପୁରା ଯେନ୍ ମେସିନ୍ଟା ଯେନ୍ ଯିବା, ପ୍ରପଲସନ୍ ମଡ୍ୟୁଲ୍ ଲୁନାର ଅରବିଟ୍କେ 3900 କେଜିର ଯିବା। ଏଇ ଯେନ୍ 3900 କେଜିର ଯିବା, ସେନୁ ତ ଆମର ପ୍ରପଲସନ୍ ମଡ୍ୟୁଲ୍ଟା ଅଲଗି ଯିବା, ଆଉ ଲ୍ୟାଣ୍ଡର ମଡ୍ୟୁଲ୍ଟା ଭିତରକେ ଯିବା। ଆରେ ଇ ଯେନ୍ ପ୍ରପଲସନ୍ ମଡ୍ୟୁଲ୍ ଯେହେତୁ ଲୁନାର ସରଫେସ୍ ଭିତରକେ, ସରି, ଲୁନାର ଅରବିଟ୍ ଭିତରକେ ଯାଇ ସାରିଲାନ, ତ ତାହାକେ ଆମେ କାଣା ହେନ୍ତି ଛାଡ଼ିଦେମା କେଁ? ନାଇଁ, ତାକେ ବି କାମ ଦେଇଛନ୍ ଇସ୍ରୋର ସାଇଣ୍ଟିଷ୍ଟ ମାନେ, ବହୁତ ଚାଲାକ ଇସ୍ରୋର ସାଇଣ୍ଟିଷ୍ଟ ମାନେ। କାଣା ଗୁଟେ ସିଷ୍ଟମ୍ ଦେଇଛନ୍ ସେପ୍ ବୋଲିକିରି, SHAPE, shape, ଇତାର ଫୁଲ୍ ଫର୍ମ ପଡ଼ୁସି ଏକ୍ଜାମ୍ ମାନକୁ। ଦେଖ, Spectropolarimetry of Habitable Planet Earth। ବୁଝି ହଉଛେ? Spectropolarimetry of Habitable Planet Earth ମାନେ କାଣା? ଇ କରବାଟା କାଣା? ଇ ଷ୍ଟଡି କରବା। କାଣାକେ ଷ୍ଟଡି କରବା? Spectral and polarimetric measurement। Spectral ମାନେ କାଣା? ସ୍ପେକ୍ଟ୍ରମ୍ ମାନେ କାଣା? ଆମର ଯେନ୍ ଲାଇଟ୍ ଆସିଛେ, ସୂର୍ଯ୍ୟ କିରଣ ଯେନ୍ ଆସି, ଆମେ ଯେନ୍ ଲାଇଟ୍କେ ଦେଖି ପାରସୁଁ, ତାହାକେ କହେସନ୍ ଭିଜିବୁଲ୍ ଲାଇଟ୍। ବୁଝି ହଉଛେ? ଭିଜିବୁଲ୍ ଲାଇଟ୍ ମାନେ ଆମକୁ ଦିଶସି, ସେଟା ଭିଜିବୁଲ୍ ହେ। ବାକି ଏକ୍ସରେ ହେଇଗଲା, ରେଡ଼ିଓ ୱେଭ୍ ହେଇଗଲା, ବୁଝି ହଉଛେ? ତାପରେ ଅଲ୍ଟ୍ରାଭାୟୋଲେଟ୍ ରେ ହେଇଗଲା, ଇ ସବୁକେ ଆମେ ଦେଖି ନାଇଁ ପାରସୁଁ। ତ ସେଟାକେ କହେସନ୍ ଗୁଟେ ଗୁଟେ ସ୍ପେକ୍ଟ୍ରମ୍। ତ ସେ ସ୍ପେକ୍ଟ୍ରମ୍ ଯେନ୍ ମୁନ୍ର ଭିତରେ ଆଉ ପୃଥିବୀର ଭିତରେ ଯେନ୍ ଅଛେ, ଚନ୍ଦ୍ର ଆଉ ପୃଥିବୀର ଭିତରେ ଯେନ୍ ସ୍ପେକ୍ଟ୍ରମ୍ ଯେନ୍ ଅଛେ, ଲାଇଟ୍ର ଯେନ୍ ସ୍ପେକ୍ଟ୍ରମ୍ ଅଛେ, ସେଟାକେ ସେ କାଁ କରବା? ମେଜରମେଣ୍ଟ କରବା, ଷ୍ଟଡି କରବା। ବୁଝି ହଉଛେ? ନେକ୍ସଟ, ଆଉ ସେଟାକେ ଛାଡ଼ିଦେବା, ତାପରେ ଲ୍ୟାଣ୍ଡର ଭିତରକେ ଯିବା ଅରବିଟ୍କେ, ଆଉ ଚନ୍ଦ୍ରପୃଷ୍ଠରେ ଯାଇକିରି କାଁ କରବା? ଲ୍ୟାଣ୍ଡ କରବା। ଆଉ ଗୁଟେ ଇମ୍ପୋର୍ଟାଣ୍ଟ ଇନୁ ଇନଫରମେସନ୍ କି ଲଞ୍ଚ ଯେନ୍ ହେଇଛେ, କେନୁ ହେଇଛେ? ସତୀଶ ଧାୱନ ସ୍ପେସ୍ ସେଣ୍ଟର, ଶ୍ରୀହରିକୋଟା। ବୁଝିଲା? ତ ଇଟା ଏକ୍ଜାମରେ ଆସିପାରେ, ସତୀଶ ଧାୱନ ସ୍ପେସ୍ ସେଣ୍ଟର ଶ୍ରୀହରିକୋଟାରେ ଲଞ୍ଚ କରାହେଇଛେ। ମୁଇଁ ଫଟୋ ଦେଖେଇଥିଲି। ନେକ୍ସଟ ଦେଖ, ମୁଇଁ ଇଟା ବତାଲି କି ମିଶିକିରି କାଣା କହେସନ୍? ଇଣ୍ଟିଗ୍ରେଟେଡ୍ ମଡ୍ୟୁଲ୍ କହେସନ୍। ଇତାକର ଓଜନ ବି ଯଦି ପଚରାବା, ତ ଇଟା ମୁଇଁ ଦେଇ ଦେଇଛେଁ, ତୁମେ ଜାନିଥିବାର କଥା କେତେ ଓଜନ ଦେଇଛେ। ନେକ୍ସଟ ଆମେ ଦେଖମା ଯେନ୍ ଯେନ୍ ଲ୍ୟାଣ୍ଡର ଅଛେ, ସେ ଲ୍ୟାଣ୍ଡର ଭିତରେ କାଣା କାଣା ଏନ୍ତା ଜିନିଷ୍ ମାନେ ଖଞ୍ଜା ହେଇଛେ, ଆଉ ସେ ଯାଇକିରି କାଣା କାଣା କାମ କରବା, ଧୀରେ ଧୀରେ ଆମେ ଆଗକେ ପଢ଼ମା। ତ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କର, ବୁଝିଛ, ଆଉ ସେୟାର ବି କରିଦିଅ। ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବ, ହେଟା ବି କରିନେବ, ବୁଝିଲା? ଲାଷ୍ଟକେ କରବ। ପହଲା ଦେଖ ଧ୍ୟାନ ସେ, ତ ଲ୍ୟାଣ୍ଡର ପେଲୋଡ୍, ପେଲୋଡ୍ ମାନେ କାଣା? ସାଇଣ୍ଟିଫିକ୍ ପେଲୋଡ୍ ବି ତାକେ କହେସନ୍। ତାର୍ ଭିତରେ କାଣା କାଣା ଜିନିଷ୍ ମାନେ ଖଞ୍ଜା ହେଇଛେ ଆର୍ ସେ କେଁ କେଁ କାମ୍ ମାନେ କରବେ। ପହେଲା ହଉଛେ ଗୁଟେ କାଷ୍ଟ ବୋଲିକିରି ଗୁଟେ ସିଷ୍ଟମଟେ ଅଛେ ସେନ। କାଷ୍ଟ ସିଷ୍ଟମ ମାନେ କାଣା? ଜାତିବାଦ କେ ନାଇଁ, ଜାଏତ୍ ଫାଏତ୍ ନାଇଁ, ଇଟା ଅଲଗା କାଷ୍ଟ। ଦେଖ, CHAST ଲେଖା ହେଇଛେ, ତାର ଫୁଲ୍ ଫର୍ମ ଦେଇଛେ ଚନ୍ଦ୍ରସ୍ ସରଫେସ୍ ଥର୍ମୋଫିଜିକାଲ ଏକ୍ସପେରିମେଣ୍ଟ। ତା କାଁ କରବା? To measure the thermal conductivity and temperature. Thermal conductivity ମାନେ କାଣା? ଆମର୍ ପୃଥିବୀ ଉପରେ ଯେନ୍ତା ସୂର୍ଯ୍ୟ କିରଣ ପଡ଼୍ସି, ଆର୍ ପୃଥିବୀ ସୂର୍ଯ୍ୟ କିରଣକେ ଏବଜର୍ବ କରସି। କଣ୍ଡକ୍ଟିଭିଟି ମାନେ ପଢ଼ିଛ, ଇଲେକ୍ଟ୍ରିକ୍ ଫିଜିକ୍ସରେ ପଢ଼ିଥିବ, ଭୌତିକ ବିଜ୍ଞାନରେ, ମାନେ ଜଲ ଗୁଟେ କାଣା ସୁପରିବାହୀ ବିଦ୍ୟୁତର, ତ ସେନ୍ତା ତାପମାତ୍ରାର ସୁପରିବାହୀ ଆମେ କହିପାରମା ଇନୁ। ଟେମ୍ପରେଚରକେ ଯେ ଏବଜର୍ବ କରବା, ସେଟାକେ ଆମେ କହେସୁଁ, ମାନେ ସେ କଣ୍ଡକ୍ଟିଭିଟି ତାହାକେ କହେସୁଁ, ମାନେ ସେ କଣ୍ଡକ୍ଟ କରୁଛେ, ବୁଝି ହଉଛେ? ତ ଚନ୍ଦ୍ର ପୃଷ୍ଠରେ ଯେତେବେଲେ ସୂର୍ଯ୍ୟ କିରଣ ପଡ଼ୁଥିବା, କେତେ ଏବଜର୍ବ କରୁଛେ, କେତେ ଏରିଆକେ ସେଟା ଫେଲୁଛେ, ସେଟାକେ ଇଏ କାଷ୍ଟ ସିଷ୍ଟମ ଯେନ୍ ଅଛେ ସେ ଷ୍ଟଡି କରବା, ଚନ୍ଦ୍ର ସରଫେସ୍ ଥର୍ମୋଫିଜିକାଲ ଏକ୍ସପେରିମେଣ୍ଟ। ବୁଝିହେଲା? ତାପରେ ଗୁଟେ ଲାଗିଛେ ଇଲସା। ଇଲସା କାଣା? ତାର ଫୁଲ୍ ଫର୍ମ ହଉଛେ Instrument for Lunar Seismic Activity. Seismic activity ବେଲେ କାଣା? ସେସ୍ମିକ୍ ଆକ୍ଟିଭିଟି ମାନେ ହଉଛେ ଆର୍ଥକ୍ୱେକ୍, ଭୂମିକମ୍ପ। ତ ଆମର୍ ପୃଥିବୀରେ ଯେନ୍ତା ଭୂମିକମ୍ପ ହେସି, ଜହ୍ନ ଉପରେ ବି, ଜହ୍ନ ଆମର ଇଂଲିଶରେ, ସମ୍ବଲପୁରୀରେ କହେଲେ ଜହ୍ନ, ଚନ୍ଦ୍ର ପୃଷ୍ଠରେ ବି ସେନ୍ତା ଭୂମିକମ୍ପ ହଉଥିବା କେଁ, ସେଟାକେ ବି ଷ୍ଟଡି କରବାର୍ ଲାଗି କାଣା ଇସ୍ରୋର ସାଇଣ୍ଟିଷ୍ଟ ମାନେ ଦିମାଗ ଲଗେଇକିରି ପଠେଇଛନ୍, ବୁଝିହେଲା? ତାପରେ ଗୁଟେ ହଉଛେ ଲ୍ୟାଙ୍ଗମୁଇର ପ୍ରୋବ୍। ଲ୍ୟାଙ୍ଗମୁଇର ପ୍ରୋବ୍ ମାନେ କାଣା? To estimate the plasma density and its variation. Plasma density ମାନେ କାଣା? ଆମର୍ ପୃଥିବୀର ବାୟୁମଣ୍ଡଳରେ ଯେନ୍ତା ଷ୍ଟ୍ରାଟୋସ୍ଫିୟର, ବାୟୁମଣ୍ଡଳର ଦୁସରା ଦୁସରା ଲେୟାର ଅଛେ, ଓଜୋନ ଲେୟାର ଅଛେ, ବୁଝି ହଉଛେ? ତ ସେନ୍ତା ଚନ୍ଦ୍ର ପୃଷ୍ଠରେ ସେନ୍ତା ବାୟୁମଣ୍ଡଳର ଲେୟାର ନାଇଁ ନ, ବାକି ଆୟନ ଲେୟାର ମାନେ ଅଛେ, ବୁଝିହେଲା? ତ ସେ ଯେନ୍ ଆୟନ ଲେୟାରର କେନ୍ ଡେନ୍ସିଟି କେତେ ଏ, ଆଉ ସେଟା କେନ୍ତିକିରି ବଦଲୁଛେ, ଭେରିଏସନ୍ ମାନେ କାଣା, କେନ୍ତିକିରି ବଦଲୁଛେ ଦିନ ବ ଦିନ, ଟାଇମ୍ ବାଇ ଟାଇମ୍, ସେଟାକେ ବି ଷ୍ଟଡି କରବାର୍ ଲାଗି ଲ୍ୟାଣ୍ଡର ଭିତରେ ଏଇ ସବୁ ଜିନିଷ୍ ଖଞ୍ଜା ହେଇଛେ। ଦେଖ, ଇନୁ ଦେଖି ପାରୁଥିବ CHAST, caste ପେଲୋଡ୍, ବୁଝିହେଲା? ଇଲସା ଦେଖ ଇନୁ, ଇଲସା। ତାପରେ ଲ୍ୟାଙ୍ଗମୁଇର ପ୍ରୋବ୍, ତାର୍ ନାଁ ଦେଇଛନ୍ ରମ୍ଭା। ତାର୍ ନାଁ କାଣା ଦେଇଛ? ରମ୍ଭା, LP ପେଲୋଡ୍, ଲ୍ୟାଙ୍ଗମୁଇର ପ୍ରୋବ୍। ତ ଇ ସବୁ ଲଗା ହେଇଛେ, ବୁଝି ହଉଛେ? ନେକ୍ସଟ କି ଯିମା, ରୋଭରରେ ବି ଅଛେ। ଆମର ଯେନ୍ ପ୍ରଜ୍ଞାନ ଅଛେ ରୋଭର, ଯିଏ କି ମୁଭ୍ କରବା ଚନ୍ଦ୍ର ପୃଷ୍ଠରେ, ତାର୍ ଭିତରେ ବି ଅଛେ କାଣା? ଆଲଫା ପାର୍ଟିକିଲ୍ ଏକ୍ସରେ ସ୍ପେକ୍ଟ୍ରୋମିଟର। ସେନ ଲଗା ହେଇଛେ ଆଲଫା ପାର୍ଟିକିଲ୍ ଏକ୍ସରେ। ଏକ୍ସରେ ମାନେ କାଣା ଜାନିଛ? ଗୁଟେ ଲାଇଟ୍ ରେ। ତ ଇଟା ଦେଖ, ଇନୁ ଲଗା ହେଇଛେ, ଇଟା କାଣା? ସୋଲାର ପ୍ୟାନେଲ। ତ ଇ ସୋଲାର ପ୍ୟାନେଲ କାଁ କରବା? ଲାଇଟ୍ କେ ଏବଜର୍ବ କରବା, ଆଉ ସେ ଭିତରେ ଯେନ୍ ଏକ୍ସରେ ଥିବା, ସେ ଏକ୍ସରେ କେ ୟୁଜ୍ କରିକିରି ସ୍ପେକ୍ଟ୍ରମ୍ ବିଷୟରେ କାଁ କରବା? ଷ୍ଟଡି କରବା। ସ୍ପେକ୍ଟ୍ରମ୍ ମୁଇଁ ଇହାଦେ ଟିକେ ଆଗରୁ ବତାଲି କାଣା କାଣା ହେ। ତାପରେ ଲେଜର ଇଣ୍ଡ୍ୟୁସ୍ଡ ବ୍ରେକଡାଉନ୍ ସ୍ପେକ୍ଟ୍ରୋସ୍କୋପ, ଲିବ୍ସ ତାକେ କହୁଛନ୍। ତ ଇ କାଁ କରବା? ଇଟା ବହୁତ ଇମ୍ପୋର୍ଟାଣ୍ଟ ରେ ପିଲେ। ଇ ଯେନ୍ ଲ୍ୟାଣ୍ଡିଂ ସାଇଟ୍ ନେ ଥିବା କାଁ, ସେ ଲ୍ୟାଣ୍ଡିଂ ସାଇଟ୍ ରେ ଏଲିମେଣ୍ଟାଲ କମ୍ପୋଜିସନ୍ ମାନକର ଷ୍ଟଡି କରବା। ମାନେ ଯେନ୍ ନ ଲ୍ୟାଣ୍ଡ କରବା, ସେ ତାର୍ ଆଖର ପାଖର ଏରିଆରେ କାଣା କାଣା ଏଲିମେଣ୍ଟ ଅଛେ, ମ୍ୟାଟ୍ ଯଦି ଅଛେ, ସେ ମ୍ୟାଟ୍ କେନ୍ କେନ୍ କମ୍ପୋଜିସନ୍, କାଁ କାଁ ମିନେରାଲ କେ ନେଇକିରି ବନା ହେଇଛେ, ସେ ସବୁକେ ଷ୍ଟଡି କରବା ଆମର୍ ରୋଭର। ରୋଭର ତ ନାଇଁ, ଆମର୍ ପ୍ରଜ୍ଞାନ। ତାର୍ ନାଁ ଅଛେ ପ୍ରଜ୍ଞାନ, ତ ଆମେ ନାଁରେ ଡାକମା ତାହାକେ। ନେକ୍ସଟ ଯିମା, ଦେଖ ଆଗକେ। ତ ଟିକେ ଦେଖ, ଫିର୍ ସେ ରିପିଟ୍ ହେଇଯାଇଛେ ଏଇଟା। ଚନ୍ଦ୍ରଯାନ 3 ଲ୍ୟାଣ୍ଡର ମଡ୍ୟୁଲ୍ ଗୁଟେ ଅଛେ, ପ୍ରପଲସନ୍ ମଡ୍ୟୁଲ୍ ଗୁଟେ ଅଛେ, ଆଉ ତାକର୍ ଭିତରେ ଗୁଟେ ରୋଭରଟେ ଅଛେ ଲ୍ୟାଣ୍ଡରର, ତ ଦୁଇଟା ମଡ୍ୟୁଲ୍ ଅଛେ, ହେଲା। ଏମାନଙ୍କର ଅବଜେକ୍ଟିଭ କାଣା? ଆମେ କାଁ କରି ଚନ୍ଦ୍ରଯାନ 3 କେ ପଠେଇଛୁଁ? ଚନ୍ଦ୍ରଯାନ 3 କେ ଆମେ କାଁ କରି ପଠାଲା? ଇସ୍ରୋ କାଁ କରି ପଠାଲା ଚନ୍ଦ୍ରଯାନ 3 କେ? ବୁଝି ହଉଛେ? ଇଣ୍ଡିଆ କାଁ କରି ପଠେଇଛେ? କି ଆମର ଯେନ୍ ଇଣ୍ଟର ପ୍ଲାନେଟାରୀ ମିଶନ ଯେନ୍ ଅଛେ, ଆମେ ଯେନ୍ ପ୍ଲାନେଟ୍ ମାନକୁ ଯେନ୍ ପଠଉଛୁଁ, ମଙ୍ଗଳକେ ପଠାଲା, ହେଲା, ଚନ୍ଦ୍ରକେ ପଠେଇଦେଲା, ତାପରେ ପ୍ଲୁଟୋକେ ବି ପଠଉଛନ୍ ଲୋକ୍, ଶନିକେ ବି ପଠଉଛନ୍। ଇ ଯେନ୍ ଇଣ୍ଟର ପ୍ଲାନେଟାରୀ ଯେନ୍ ମିଶନ ମାନେ ଅଛେ, ଇତାର୍ ଲାଗି କାଣା କାଣା ନୂଆ ନୂଆ ଟେକ୍ନୋଲୋଜି ଆମକୁ ଦରକାର ଫ୍ୟୁଚରରେ, ସେ ବିଷୟରେ ଷ୍ଟଡି କରବାର୍ ଲାଗି ପଠା ହେଇଛେ। ତ ଭାବ, କେତେ ବହୁତ ଇମ୍ପୋର୍ଟାଣ୍ଟ ହେ। ଆମର୍ ଭାରତ ଦେଶ ଯଦି ଇ ସବୁ ଯଦି ମିଶନ ବାରେ କାଣା କାଣା ଟେକ୍ନୋଲୋଜି ଯଦି ଦରକାର ହଉଛେ ଯଦି ଜାନଲା, ବାକି ଦେଶ ମାନକୁ ବି କାଣା କରବା? ସେୟାର କରବା। ତ ବାକି ଦେଶ ମାନକୁ ଯେତେବେଲକେ ସେୟାର କରବା, ବାକି ଦେଶ ମାନେ ଆସିକେ ଭାରତରେ କାଁ କରବେ? ଇନଭେଷ୍ଟ କରବେ। ବୁଝି ହଉଛେ? ଆଉ ଭାରତ ଯେତେବେଲେ ଇନଫରମେସନ ଦେବା, ଇନଭେଷ୍ଟ କରବେ, ତ ଆମର ଇକୋନୋମି ବି ବଢ଼ବା, ସବୁ ଦେଶ ସାଙ୍ଗରେ ଆମର କାଣା ତାଲମେଲ ବି ଠିକ୍ ରହେବା। ବୁଝି ହଉଛେ? ତ ଆମେ ସାଉଥ ପୋଲରେ ଲ୍ୟାଣ୍ଡ କରବାର ପହେଲା ଦେଶ ହଉଁ। ସାଉଥ ପୋଲରେ କିଛି ଦିନ ଆଗରୁ, ଆମର ଲଞ୍ଚ କରବାର କିଛି ଦିନ ଆଗରୁ ରୁଷ ଟ୍ରାଏ କରିଥିଲା, ସକ୍ସେସଫୁଲି ଲଞ୍ଚ ହେଲା, ଅର୍ବିଟ୍ରେ ବି ଗଲା ତାକର ମେସିନ୍, ବାକି ଲ୍ୟାଣ୍ଡ କଲା ବେଲକେ କ୍ରାସ୍ ହେଇଗଲା, ତାକରଟା ବି କ୍ରାସ୍ ହେଇଗଲା। ଚାଇନା ବି ଟ୍ରାଏ କରିଥିଲା, ନାଇଁ ହେଇପାରିଲା ସାଉଥ୍ ପୋଲ୍ରେ। ତ ଭାରତ ପହଲା ଏନ୍ତା ଦେଶ ହେ କି ଯିଏ ସକ୍ସେସଫୁଲ୍ ହେଇସାରିଛେ, ବୁଝି ହଉଛେ? ତ ଇଟା ବହୁତ ବଡ଼ ନ୍ୟୁଜ୍ ହେ, ଦେଖବାର୍କେ ଗଲେ ଇଟା ଇଣ୍ଟରନ୍ୟାସନାଲ୍ ନ୍ୟୁଜ୍ ହେ, ବୁଝି ହଉଛେ? ଆଉ ଇଣ୍ଟରନ୍ୟାସନାଲ୍ ନ୍ୟୁଜ୍କେ ବାବୁ ମୁଇଁ ସମ୍ବଲପୁରୀରେ ବୁଝଉଛେଁ, ତମେ ଘରେ ଥାଇକି ସମ୍ବଲପୁରୀରେ ବୁଝି ପାରୁଛ ବୋଇଲେ ଭାବ, ତୁମକୁ ଲାଇକ୍ ଫାଇକ୍ ତ କରବାର ବହୁତ ଜରୁରୀ ହେ। ତ ଛାଡ଼, ଆଗକେ ଫେର୍ ଆମେ ଯିମା। ତ the lander will have the capability to soft landing. Chandrayaan 2 soft landing ନାଇଁ କରିପାରିଥିଲା, ବାକି ଚନ୍ଦ୍ରଯାନ 3 ଲ୍ୟାଣ୍ଡ କରିକିରି ତାର୍ ରୋଭର ବୁଲୁଛେ ଇହାଦେ ଉପରେ। ବୁଲି ସାରବା ନା, ମୁଇଁ ଭିଡ଼ିଓ ଯେନ୍ ଦିନ ବନଉଛେଁ ନାକେ, ବୁଲି ସାରବା ନା। କେତେ ଦିନ ଲାଗି ବୁଲବା ସେ? 14 ଦିନ ଲାଗି। 14 ଦିନ କାହାର ହିସାବେ? ପୃଥିବୀ ହିସାବେ 14 ଦିନ, ବାକି ଜହ୍ନର ହିସାବେ, ଚନ୍ଦ୍ରର ହିସାବେ ଗୁଟେ ଦିନ। ବୁଝି ହଉଛେ? ଯେ ଆମର ଯେନ୍ତା ପୃଥିବୀ ଘୁରୁଛେ, ଚନ୍ଦ୍ର ବି ଘୁରୁଛେ ପୃଥିବୀ ଚାରିପଟେ, ଆର୍ ସୂର୍ଯ୍ୟ ଚାରିପଟେ ବି ଘୁରୁଛେ। ତ ଯେତେବେଲେ ସୂର୍ଯ୍ୟ ଚାରିପଟେ ଘୁରୁଥିସି ଚନ୍ଦ୍ର, ତାକେ ବି ଲାଇଟ୍ ହେସି। ଆମର ଯେନ୍ତା ରାଏତ୍ ଦିନ ହେସି ପୃଥିବୀ ଘୁରବାର୍ ଲାଗି, ବୁଝି ହଉଛେ? ସୂର୍ଯ୍ୟ ଚାରିପଟେ ଘୁରବାର୍ ଲାଗି ତ ବର୍ଷ ହେବା, ବାକି ପୃଥିବୀ ନିଜେ ନିଜେ ଯେନ୍ ଘୁରୁଛେ, ରାଏତ୍ ଦିନ ହଉଛେ। ଚନ୍ଦ୍ର ବି ତାର୍ ନିଜେ ନିଜେ ଘୁରସି, ହେନ୍ତା ରାଏତ୍ ଦିନ ହେସି। ତ ଚନ୍ଦ୍ର ଯେନ୍ ନିଜେ ନିଜେ ଯେନ୍ ଘୁରସି ନାକେ, ତାର୍ ଦିନ ହେଇଯାଏସି ଆମର୍ ପୃଥିବୀର 14 ଦିନ ବରାବର। ମାନେ ସେନ 14 ଦିନ ତକ୍ ଲାଇଟ୍ ପଡ଼ବା ଇହାଦେ। ବୋଇଲେ ଲାଇଟ୍ରେ କାଁ କରବା? ଆମର୍ ଚନ୍ଦ୍ରଯାନ ଯାଇକିରି ବହୁତ ବଢ଼ିଆ ଏକ୍ସପେରିମେଣ୍ଟ କରିପାରବା। ସେଥିର୍ଲାଗି ତ ସାଇଣ୍ଟିଷ୍ଟ ମାନେ ଇସ୍ରୋର ଦିମାଗ ଲଗେଇକିରି ପଠେଇଛନ୍ ବୋ, ବୁଝିଲା? ତ ଦେଖ, କାଣା କରବା? ସେନ ସଫ୍ଟ ଲ୍ୟାଣ୍ଡିଂ କରବା। ସଫ୍ଟ ଲ୍ୟାଣ୍ଡିଂ କରି ସାରଲା ପରେ ପରେ ଡିପ୍ଲୟ କରବା ରୋଭରକେ, ମାନେ ରୋଭରକେ ବାହାର କରାବା। ରୋଭର ବି ତାର୍ ମାନେ ଧୀରେ ଧୀରେ କରି ସେନ ବାହାରବା। କେତେବେଲେ ବାହାରଲା ଦେଖ, ଏଟା ତୁମେ ଦେଖୁଥିଲ କି ନା ଦେଖୁଥିଲ? ମୁଇଁ ଦେଖୁଥିଲି ଯେତେବେଲେ ଅଗଷ୍ଟ 23 ତାରିଖ ଲ୍ୟାଣ୍ଡ କଲା। କେତେବେଲେ? 6 ବଜିକିରି 4 ମିନିଟ୍ରେ ଲ୍ୟାଣ୍ଡ ହେଇଛେ। ଏଟା ବି ଟାଇମ୍ ବି ମନେ ରଖିଥ। ଅଗଷ୍ଟ 23 ତାରିଖ 2023ରେ 6 ବାଜିକିରି 4 ମିନିଟ୍ରେ ଲ୍ୟାଣ୍ଡ କରଲା ଯେତେବେଲକେ, 4 ଘଣ୍ଟା ତକ୍ କିଛି ନାଇଁ ହେଲା, ଉଁ ଚୁଁ କିଛି ନାଇଁ। କିଏ? ଲ୍ୟାଣ୍ଡର ବିକ୍ରମ ଯାଇକିରି ପୁରା ଚୁପଚାପ ବିକ୍ରମ ତାକିରି ବସିଛେ। କାଁ କରି? ପୃଥିବୀରେ ମାଧ୍ୟାକର୍ଷଣ ଶକ୍ତି ଅଛେ। ବେଲେ ଦେଖବ, ଯେତେବେଲେ ବୁଁ କିନା ବାଇକ୍ ଚଲେଇକିରି ପଲେଇ ଯାଏସନ୍ ନା, ଧୁଇଲ୍ ଉଡ଼ି ଯାଏସି ନା କେଁ, ଅଧା ଘଣ୍ଟା ପରେ ସବୁ ଧୁଇଲ୍ ବସି ଯାଏସି। ବାକି ଚନ୍ଦ୍ରର ମାଧ୍ୟାକର୍ଷଣ ଶକ୍ତି ସେତ୍କି ବେଶୀ ନୁହେସେ ପୃଥିବୀ ହିସାବେ। ତ ଯେତେବେଲେ ଲ୍ୟାଣ୍ଡର ଲ୍ୟାଣ୍ଡ କରିଥିବା, କେତେ କେଜି ଥିଲା? 1752 କେଜି। ଭାବି ପାରୁଛ? 1752 କେଜି ଯେତେବେଲେ ଧୁଡୁମ୍ କିନା ପଡ଼ିଥିବା କାହାର ଚନ୍ଦ୍ରପୃଷ୍ଠରେ, ଧୁଇଲ୍ ବାଏଲ୍ ସବୁ ଉପରକେ ଉଡ଼ି ଯାଇଥିବା। ଉଡ଼ିଥିବା କି ନାଇଁ ଉଡ଼ିଥିବା? ବେଲେ ସେ ଧୁଇଲ୍ ବାଏଲ୍ ଯଦି ନାଇଁ ବସବା ଆର୍ ଯଦି ରୋଭରକେ ବାହାର କରେଇଦେମା, ଖରାପ ହେଇଯିବା ରୋଭର, ବୁଝିହେଲା? ହେଥିର୍ ଲାଗି କେତେ ହୁସିଆର ସାଇଣ୍ଟିଷ୍ଟ ମାନେ ଦେଖ, 4 ଘଣ୍ଟା ତକ୍ ଉଁ ଚୁଁ କିଛି ନାଇଁ, ବିକ୍ରମ ପୁରା ଆରାମ ସେ ଚୁପଚାପ ବସିଥାଏ। ରୋଭର ତାର୍ ଭିତରେ ଥାଏ, ରୋଭର ପ୍ରଜ୍ଞାନ ଚୁପଚାପ ବସିଥାଏ ବିକ୍ରମ ଭିତରେ। 4 ଘଣ୍ଟା ପରେ ଯେତେବେଲେ ଧୁଇଲ୍ ବାଏଲ୍ ସବୁ ଯେତେବେଲେ ନାଇକେଁ ସମ୍ ହେଇକିରି ପଡ଼ିଗଲା ଯେତେବେଲେକେ, କଲେ କଲେ ରୋଭର ତାପରେ ବାହାରିଥିବା ବାହାରକେ, ଆର୍ ବାହାରିକିରି ଫଟୋ ଫଟୋ ବି ନେଇଛେ। ମୁଇଁ ଆନିଛେଁ ଫଟୋ, ଦେଖାମି ତମକୁ, ବୁଝିହେଲା? ଇତୁ ଅଛେ, ଲାଷ୍ଟ ତକ୍ ଦେଖ ଭିଡ଼ିଓକେ। ତାପରେ the lander and the rover have scientific payloads. Already ଆମେ ପଢ଼ଲା କାଣା କାଣା, କାଷ୍ଟ, ଲିଭ୍ସ, ବୁଝିହେଲା? ତାପରେ ଏକ୍ସରେ ବାଲା ଯେନ୍, ସେଟା ବି ତୁମେ ଦେଖିଦେବ ଭିଡ଼ିଓକେ। ସେ ସବୁ ଏକ୍ସପେରିମେଣ୍ଟ ମାନେ କରବେ ସେମାନେ ଲୁନାର ସର୍ଫେସରେ। ପ୍ରପଲସନ୍ ମଡ୍ୟୁଲ୍ ବାରେ ବି ଆମେ ପଢ଼ଲା କି ସ୍ପେକ୍ଟ୍ରୋପୋଲାରିମେଟ୍ରିକ୍ ମେଜରମେଣ୍ଟ ସେ କରବା, ବୁଝିହେଲା? ତାକେ ବି ଆମେ କାମ ଦେଇଛୁଁ। ନେକ୍ସଟ ଦେଖ, to achieve the mission objectives, ମିଶନର ଅବଜେକ୍ଟିଭ୍ସକେ, ଏମ୍କେ ଆଚିଭ୍ କରବାର୍ ଲାଗି କାଣା କାଣା ଆଡ଼ଭାନ୍ସ ଟେକ୍ନୋଲୋଜି ଆମେ ଲ୍ୟାଣ୍ଡରରେ ଖଞ୍ଜିଛୁଁ, ସେ ଲ୍ୟାଣ୍ଡରରେ କାଣା କାଣା ଆଡ଼ଭାନ୍ସ ଟେକ୍ନୋଲୋଜି ଆମେ ଖଞ୍ଜିଛୁଁ। ଟିକେ କିଛି ଟାଇମ୍ ଆଗରୁ ମୁଇଁ ଫଟୋଟା ଦେଖେଇଥିଲି, ସେ ଫଟୋକେ ଯାଇକି ତୁମେ ଯଦି ଦେଖବ, ବ୍ରିଫ୍ କରିକିରି ଭିଡ଼ିଓକେ ଦେଖିପାରବ। ସେନ ଗୁଟେ ଅଲ୍ଟିମିଟର ଲାଗିଛେ, ଭେଲୋସିମିଟର ଲାଗିଛେ, ହେ ନା, ଭେଲୋସିଟି କ୍ୟାମେରା ଗୁଟେ ଲାଗିଛେ, ଯେନ୍ଟାକି ମୁଭ୍ କରି କରି ସ୍ପିଡ୍କେ ମେଜର କରି କରି ତାର୍ ମାନେ କାଣା ଫଟୋ ବି ଆମକୁ ପଠାବା, ଅଲରେଡ଼ି ପଠଉଛେ ସେ, ପଠେଇ ସାରିଲାନ। ତାପରେ ଇନର୍ସିଆଲ ମେଜରମେଣ୍ଟ, ଇନର୍ସିଆ ମାନେ ଯେନ୍ ମାନେ ଫିଜିକ୍ସ ଟିକେ ଟିକେ ପଢ଼ିଛ ସେମାନେ ବୁଝିପାରବ। CBSE ଛୁଆମାନେ ଭଲସେ ପଢ଼ୁଥିବେ, ତାଙ୍କର ବୋଲେ ଇଂଲିଶ ତାକର୍ ଲାଗି ଇଜି ହେଇଯାଏସି। ବାକି ଯେନ୍ ମାନେ ଓଡ଼ିଆ ମିଡ଼ିୟମ୍ ବାଲେ ଇଂଲିଶ ବୁଝି ନାଇଁ ହଉଛେ, ତାକର୍ ଲାଗି ବି ସମ୍ବଲପୁରୀ କୋଚିଂ ସେଣ୍ଟର ଭିଡ଼ିଓ ଅପଲୋଡ଼ କରୁଛେ। ତୁମେ ଯଦି ନାଇଁ ଜାନି ବୋଲେ ଯାଇକିରି ଦେଖ, ତାପରେ ପାଇବ। ତାପରେ ପ୍ରପଲସନ୍ ସିଷ୍ଟମ୍, ନେଭିଗେସନ୍ ସିଷ୍ଟମ୍, ଦେଖ ଏଇଟା ଇମ୍ପୋର୍ଟାନ୍ସ ହେ, ଗାଇଡେନ୍ସ। ଯେନ୍ତା ଆମେ ଗୁଗଲ ମ୍ୟାପ୍ ଧରିକିରି ଯାଉଛୁ ଇଧର ଇନୁ ସେନ୍କେ, ସେନୁ ଇନ୍କେ, ହେନ୍ତା ସେନ ନେଭିଗେସନ୍ ସିଷ୍ଟମ୍ ଦିଆ ହେଇଛେ କି ସେ ନେଭିଗେଟ୍ କରବା, ତାର୍ ରାସ୍ତା ନିଜେ ନିଜେ ବନାବା, କେନୁ ଉତରିବାର ଅଛେ, କେନ୍ ଆଡ଼କେ ଯିବାର ଅଛେ, ବୁଝିହଉଛେ? ସବୁଠାରୁ ଇମ୍ପୋର୍ଟାଣ୍ଟ ହଉଛେ ଏଇଟା, ଏଇ 6 ନମ୍ବର ପଏଣ୍ଟ ଯେନ୍ ଦେଖୁଛ କାଏଁ, ସବୁଠାରୁ important hazard detection and avoidance. ଯଦି କିଛି ତାର୍ ମାନେ ପ୍ରୋବ୍ଲେମ୍ ଭଲିଆ ଆସଲା, ହାଜାର୍ଡ ମାନେ କାଣା? ପ୍ରୋବ୍ଲେମ୍, ଗୋଟେ ଟାଇପ୍ର ପ୍ରୋବ୍ଲେମ୍ ହେଲା, ଅସୁବିଧା ଟାଇପ୍ର ଯଦି ଆସବା, ତ ଲ୍ୟାଣ୍ଡର ସେ ଜାଗାରେ କାଁ କରବା? ଲ୍ୟାଣ୍ଡ ନାଚେ। ଯେନ୍ତାକି ଖାଲ୍ ହେଇଗଲା, ଖାଲ୍ ଢିପ୍ ଯଦି ଥିବା, ତ ସେ କାଁ କରବା? ସ୍କାନ୍ କରବା, ଲେଜର ଲଗା ହେଇଛେ ସେନ, କ୍ୟାମେରା ଲାଗିଛେ, ସେ ଖାଲ୍ ଢିପ୍କେ ବାଛବା, ଭଲସେ ଦେଖବା, କେନ୍ ଜାଗାଟା ଭଲ୍ ଏ, କେନ୍ ଜାଗାଟା ଭଲ୍ ନାଇଁ ସେ। ଆର୍ ଯେନ୍ ଜାଗାଟା ସନ୍ ଥିବା ନେକେ, ସେ ସାଇଡ୍‌କେ ଯାଇକିରି ସେ କାଁ କରବା? ଲ୍ୟାଣ୍ଡ କରବା। ମୁଇଁ ଫଟୋ ଦେଖାଲେ ବୁଝିପାରବ। ଇଟାକେ କହେସନ୍ ଲ୍ୟାଣ୍ଡିଂ ଲେଗ୍ ମେକାନିଜମ୍। ଲେଗ୍ ମେକାନିଜମ୍ ମାନେ କାଣା? ଲେଗ୍ ମାନେ ହଉଛେ ଗୋଡ଼। ତ ସେ ଯେନ୍ ବିକ୍ରମର ଯେନ୍ ଗୋଡ଼ ମାନେ ଅଛେ, ଚାରଟା ଯେନ୍ ଗୋଡ଼ ଅଛେ, ସେଟା ଭଲସେ ସବୁ ଏକା ସାଙ୍ଗରେ ପଡ଼ବାର୍ କଥା। ଆଉ ଯଦି ଏକା ସାଙ୍ଗରେ ବି ନାଇଁ ବି ପଡ଼ବା, ତ କିଛି ପ୍ରୋବ୍ଲେମ୍ ନାଇଁ ହେବା। ତାର୍ ଲାଗି ବି ମେକାନିଜମ୍ କାଣା ଇସ୍ରୋ ଫିଟ୍ କରିକିରି ପଠେଇଛେ। ନେକ୍ସଟ, ଟେଷ୍ଟ ମାନେ ବହୁତ ଦରକାର। ଯଦି ଆମେ ଚନ୍ଦ୍ରପୃଷ୍ଠକେ ପଠଉଛୁଁ, ସୂର୍ଯ୍ୟର ତାପମାତ୍ରା କେତେ ରହେବା ସେନ, ହେ ନା? ଥଣ୍ଡା କେତେ ରହେବା, ଥଣ୍ଡା ଟାଇମ୍‌ରେ ଆମର୍ ମେସିନ୍ ସବୁ, ଆମର୍ ଚନ୍ଦ୍ରଯାନ ସବୁ ସେନ ସର୍ଭାଇଭ୍ କରିପାରବା କି ନାଇଁ କରିପାରବା, ବଞ୍ଚି ପାରବା କି ନାଇଁ ପାରବା, ସେଟା ବି ତ ଦେଖବାର ଅଛେ। ତ ସେଥିର୍ ଲାଗି କାଣା କରିଛନ୍ ବୈଜ୍ଞାନିକ ମାନେ? ଟେଷ୍ଟ କରିଛନ୍, ପୃଥିବୀରେ ହିଁ ଟେଷ୍ଟ କରିଦେଇଛନ୍, କୋଲ୍ଡ ଟେଷ୍ଟ ପୁରା କରିଛନ୍। ତ ଯେତେବେଲେ ଆମେ ଭୂପୃଷ୍ଠରୁ, ପୃଥିବୀ ପୃଷ୍ଠରୁ ଉପରକେ ଆମେ ଯେତେବେଲେ ଯିମା, ଥଣ୍ଡା ହେଇତେଲ୍ ଯାଏସି, ତାପମାତ୍ରା କମି କମି ଯାଏସି। ତ କାହାର ହେଲିକପ୍ଟର ୟୁଜ୍ କରିକିରି କାଣା କରିଛନ୍? କୋଲ୍ଡ ଟେଷ୍ଟ କରିଛନ୍ ଉପରକେ ପଠେଇକିରି। ହଟ୍ ଟେଷ୍ଟ ବି କରିଛନ୍। ହଟ୍ ଟେଷ୍ଟ, ସେ ଯେନ୍ ପ୍ଲାଟଫର୍ମ ଅଛେ, ହେଲା, ତାପରେ କାଣା, ସେ ଯେନ୍ ଆମର୍ ଟାୱାର ମାନେ ଯେନ୍ ଅଛେ, ଇହା ଯେନ୍ ଫଟୋରେ ଯେନ୍ ଦେଖାଲି ମୁଇଁ ପହେଲା, ସେଟା ମାନେ ଗରମ ହେଲେ କିଛି ପ୍ରୋବ୍ଲେମ୍ ନାଇଁ ହେବା ଯେନ୍ତା, ଆଉ ମିଶନ ସକ୍ସେସଫୁଲ୍ ହେବା, ତାର ବି ଟେଷ୍ଟ କରାହେଇଛେ। ତାପରେ lander leg mechanism. Lander leg mechanism ମାନେ କାଣା? ଯେତେବେଲେ ଲ୍ୟାଣ୍ଡ କରବା, ଭଲସେ ଲ୍ୟାଣ୍ଡ କରବା, ହେଲା ନା, ଏକା ସାଙ୍ଗେ ସବୁ ଗୋଡ଼ ପଡ଼ୁଥିବାର କଥା ତାର, ସବୁ ଯଦି ଏକା ସାଙ୍ଗେ ବି ନାଇଁ ପଡ଼ୁଛେ ବେଲେ ସେଟାକେ ସେ ହ୍ୟାଣ୍ଡେଲ୍ କରି ପାରୁଥିବାର କଥା, ତାର ବି ଟେଷ୍ଟ କରାହେଇଛେ, ଏଟା ମାନେ ଟେଷ୍ଟ କରାହେଇଛେ। ତାପରେ କାଣା ଦେଖ, ମେନ୍ ଅବଜେକ୍ଟିଭ୍ କାଣା ଆମର ଇ ଯେନ୍ ଚନ୍ଦ୍ରଯାନ-3 ମିଶନର ମେନ୍ ଅବଜେକ୍ଟିଭ୍ କାଣା ହଉଛେ? 14 ଦିନ ଲାଗି ଯେନ୍ ଯାଇଛେ ପୃଥିବୀ ହିସାବରେ, ପହେଲା ମେନ୍ ଅବଜେକ୍ଟିଭ୍ ହଉଛେ ସେଫ୍ ଆଣ୍ଡ ସଫ୍ଟ ଲ୍ୟାଣ୍ଡିଂ କରବା। ଚନ୍ଦ୍ରଯାନ-2 ଲ୍ୟାଣ୍ଡ ନାଇଁ କରିପାରିଥିଲା, ଚନ୍ଦ୍ରଯାନ-2 ଲ୍ୟାଣ୍ଡ ନାଇଁ କରିଥିଲା, ହେଥିଲାଗି ଚନ୍ଦ୍ରଯାନ-3 କାଁ କରବା? ପହେଲା ତ ଭାଇ ସେଫ୍‌ରେ ଆଉ ସଫ୍ଟ ଲ୍ୟାଣ୍ଡିଂ କରବା, ଆରାମରେ ଯାଇକରି କଲେ କଲେ ଉତରି ଯିବାର ଅଛେ ପହେଲା, ବୁଝିହେଲା? ଉତରି ଯାଇ ସାରଲା ପରେ ତାର୍ ପରେ ରୋଭର ଯେନ୍ଟା ସେଟା ତାପରେ ଧୀରେ ଧୀରେ କରି ବାହାରବା। ଆଉ ମୁନ୍‌ର ସର୍ଫେସ୍ ଉପରେ କାଁ କରବା? ଘୁରବା। ଆର୍ ସେ ଖାଲି ଘୁରବା କେନେ, ଏକ୍ସପେରିମେଣ୍ଟ କରବା। ଇନ୍ ସିଟୁ ଏକ୍ସପେରିମେଣ୍ଟ କାଣା? ଯେନ୍ ସାଇଟ୍‌ରେ, ଯେନ୍ ଏରିଆରେ ସେ ତାର୍ ମାନେ ଉତରିଥିବା, ସେନ ଏକ୍ସପେରିମେଣ୍ଟ କରବା। ତ ଦେଖ, ଇଟା ବିକ୍ରମ, ଆଉ ଇଟା ହଉଛେ ପ୍ରଜ୍ଞାନ। ବିକ୍ରମର ଭିତରୁ ଏନ୍ତା ର୍ୟାମ୍ପ ଗୁଟେ ବାହାରବା, ଆଉ ପ୍ରଜ୍ଞାନ ଧୀରେ ଧୀରେ ବାହାରବା। ଆର୍ ବାହାରି ସାରଲା ପରେ ଖାଲି ଠିଆ ହେଇକି ରହବା କି ନାଇଁ, ଇ ପୁରା ଯେତ୍କି ଏରିଆ ସାଇଣ୍ଟିଷ୍ଟ ମାନେ ରେଞ୍ଜ ଡିସାଇଡ୍ କରିଥିବେ, ସେ ପୁରା ବୁଲି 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 କାଁ କରବା? ଏକ୍ସପେରିମେଣ୍ଟ କରବା। ଦେଖ, ଇଟା ଗୁଟେ ରିଏଲ୍ ଫଟୋ ଏ, ଇନୁ ଗୁଟେ ରିଏଲ୍ ଫଟୋ ଦିଆ ହେଇଛେ। ଦେଖ, ଇଟା କାଣା ଅଗଷ୍ଟ 30ର, ଅଗଷ୍ଟ 23ରେ କାଁ କଲା? ଲ୍ୟାଣ୍ଡ କଲା। ଅଗଷ୍ଟ 23ରେ ଲ୍ୟାଣ୍ଡ କରି ସାରଲା ପରେ 7 ଦିନ ପରେ, ଲେଟ୍ ହେବା ନା ଓ ଫଟୋ ଆସବାର୍ କେ, ଅଗଷ୍ଟ 30ରେ ଇଟା ଫଟୋ ପଠେଇଛେ। କିଏ ପଠେଇଛେ ଇଟା? ରୋଭର, ଇ ପ୍ରଜ୍ଞାନ ପଠେଇଛେ ବାହାରେ ଆସିକିରି। ଇଟା ଲ୍ୟାଣ୍ଡର, ଇଟା ବିକ୍ରମର ଫଟୋ ଏ। ଦେଖୁଛ କେନ୍ତା ଠିଆ ହେଇଛେ ବିକ୍ରମ, ପୁରା ଆରାମ ସେ ବାହୁବଲି ଭଲିଆ। ବୁଝି ହଉଛେ? କାଣା କାଣା ନାଇଁ କରିନେଲେ ଆମର ଇଣ୍ଡିଆର ସାଇଣ୍ଟିଷ୍ଟ ମାନେ। ଦେଖ, ଇଟା ବହୁତ ଇମ୍ପୋର୍ଟାଣ୍ଟ। ତ ମୁଇଁ ଯେତ୍କି ବି ଆମେ ଇହାଦି ଡିସ୍କସ୍ କଲା, ଇମ୍ପୋର୍ଟାଣ୍ଟ ସବୁ ହେତ୍କି ଇମ୍ପୋର୍ଟାଣ୍ଟ, ହେଟା ଏକ୍ଜାମରେ ଆସବା, ହେତ୍କି ଇମ୍ପୋର୍ଟାଣ୍ଟ। ବାକି ସବୁ ଯଦି କିଛି ଡ୍ରାମା କରୁଛେ ନା, ସବୁ ଚନ୍ଦ୍ରରେ ମିଲିଲା ଜଲ, ଚନ୍ଦ୍ରରେ ଜୀବ ଅଛନ୍ତି, ଏନ୍ତା ଯଦି ନ୍ୟୁଜ୍ ମାନେ କେନ ଦେଖୁଛେ ନା, ହେଟା ଭୁଲି ଯାଅ। ହେଟା ପହେଲା ଇସ୍ରୋ ଜବ୍ ତକ୍, ତାର୍ ମାନେ ଇସ୍ରୋ ଯେବେ ତକ୍ କନଫର୍ମ ନାଇଁ କରବା କି କାଣା ନାଇଁ ହେଇଛେ, କାହାରି କଥାକେ ବିଶ୍ୱାସ ନାଇଁ କରବ, ସବୁ ଫେକ୍ ଏ। ଟିଆରପି ଲାଗି ସବୁ ନ୍ୟୁଜ୍ ଚ୍ୟାନେଲ୍ ମାନେ ହେନ୍ତା ବତାସନ୍, ବୁଝିଲା? ତ ଦେଖ ଇଟା ତ ଲଞ୍ଚ ହେଇ ସାରଲା ପରେ ପୃଥିବୀର ଅର୍ବିଟ୍‌ରେ ପହେଲା କାଁ କରବା? ଘୁରବା, ଘୁରବା, ଘୁରବା। ତ ପ୍ରପଲସନ୍ ମଡ୍ୟୁଲ୍ କାଁ କରବା? ପ୍ରପଲସନ୍ ମଡ୍ୟୁଲ୍ ଚନ୍ଦ୍ରର ଅର୍ବିଟ୍‌ର 100 କିଲୋମିଟର ଭିତରେ ଛାଡ଼ବା, ବୁଝିଲା? ତ ଇଟା ପହେଲା କାଁ କରବା? ପୃଥିବୀରେ ଘୁରବା, ଘୁରବା, ଘୁରବା। 40 ଦିନ ଟୋଟାଲ୍ ଲାଗିଛେ ପିଲେ, ଟୋଟାଲ୍ 40 ଦିନ, ବୁଝିଲା? କାଁ କରି? ଫୁଏଲ୍ ବଞ୍ଚାବାର୍ ଲାଗି, ଫୁଏଲ୍ ବଞ୍ଚାବାର୍ ଲାଗି ଆରାମରେ 40 ଦିନ ତକ୍ ତାର୍ ମାନେ କାଣା ଯାଇଛେ, କିଛି ଜଲ୍ଦି ନାଇଁ ଥାଇ, ବୁଝିହେଲା? ତ ଦେଖ, ଇହାଦି ଇ ଧୀରେ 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 ପୃଥିବୀର ଅର୍ବିଟ୍‌କେ ଛାଡ଼ିକିରି କାଁ କରବା? ଚନ୍ଦ୍ରର ଅର୍ବିଟ୍‌କେ ଇ ପାଥରେ ଯିବା, ବୁଝିହେଲା? ନେକ୍ସଟ ଫଟୋରେ ଦେଖ, ଇ ପଲେଇ ଯାଉଥିବା। ଆ ଦେଖ, ପଲେଇ ଆଲା, ପୃଥିବୀର ଅର୍ବିଟ୍‌କେ ଛାଡ଼ିକିରି କାଁ କଲା? ଚନ୍ଦ୍ରଯାନ ପଲେଇ ଆସୁଛେ। ଦେଖ, ଆର୍ କେନ୍‌କେ ଯିବା? ଚନ୍ଦ୍ରର ଅର୍ବିଟ୍‌କେ ଯିବା, ହେଲା? ଇହାଦି ଚନ୍ଦ୍ରର ଅର୍ବିଟ୍‌କେ ପଲେଇ ଯିବା। ଦେଖ, ପଲେଇ ଆଲା ଚନ୍ଦ୍ରର ଅର୍ବିଟ୍‌କେ। ଇହାଦି ଚନ୍ଦ୍ରର ଅର୍ବିଟ୍‌ରେ କାଁ କରବା? ବୁଲବା। ସାଙ୍ଗେ ସାଙ୍ଗେ ଲ୍ୟାଣ୍ଡ କରବା କେଁ? ବୁଲି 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 ଯାଇକିରି କାଁ କରବା? ସାଉଥ୍ ପୋଲ୍‌ରେ ଯାଇକିରି ଲ୍ୟାଣ୍ଡ କରବା। ତ ଇଟା ଦେଖ, ପହଞ୍ଚିଗଲା ଚନ୍ଦ୍ରର ଅର୍ବିଟ୍‌କେ। ତାପରେ ଚନ୍ଦ୍ରର ଅର୍ବିଟ୍‌ରେ ଇହାଦି ଦେଖ, ନିଜର ଇଟା ଗ୍ରୀନ୍‌ଟା ହଉଛେ ଚନ୍ଦ୍ରଯାନର ତାର ଦେଖଉଛେ ଯେନ୍ ବୁଲୁଛେଟା, ଆଉ ଅରେଞ୍ଜଟା ହଉଛେ ଇଟା ଚନ୍ଦ୍ରର ଅର୍ବିଟ୍ ଅଟୋମେଟିକ୍, ବୁଝିହେଲା? ତ ଇ ଯାଇକିରି ବୁଲି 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 କେନ ଲ୍ୟାଣ୍ଡ କରବା? ଇନୁ ଲ୍ୟାଣ୍ଡ କରବା। ଦେଖ, ସାଉଥ୍ ପୋଲ୍‌ରେ ଇନୁ ଲ୍ୟାଣ୍ଡ କରବା, ଇ ଏରିଆରେ ଆଖେ ପାଖେ ସେ ଲ୍ୟାଣ୍ଡ କରବା। ନେକ୍ସଟ ଦେଖ, ପହଞ୍ଚିଗଲା ଇଟା, ହେଲା, ପୁରା ପାସ୍ ପାସ୍ ପହଞ୍ଚିଛି। ଦେଖ, ଅଗଷ୍ଟ 17ର ଇଟା ଫଟୋ ଏ ପିଲେ, ଇଟା ରିଏଲ୍ ଫଟୋ ଏ। ଅଗଷ୍ଟ 17ର ଫଟୋ, ଇଟା ରିଏଲ୍ ଫଟୋ ତ ନାଇଁ କୁହାଯାଏ, ଇଟା ତାର ମାନେ ଇସ୍ରୋ ଇଟା ଅପଡେଟ୍ କରିଛେ ଫଟୋ, ହେଲା। ତ ଅଗଷ୍ଟ 17ରେ ଇଟା ତାର୍ ମାନେ ଏତ୍କି ଦୂର ପହଞ୍ଚି ଯାଇଛେ। ଅଗଷ୍ଟ 18ର ଫଟୋ ଇଟା ଫେର୍ ଅଛେ, ପୁରା ବନେ ପାସ୍ ପାସ୍ ପଲେଇ ଆସ୍ଲାନ। ଯେତେବେଲେ ପାସ୍କେ ପଲେଇ ଆସ୍ବା, କାଣା ହାଜାର୍ଡ, ଅସୁବିଧା, ଖାଲ୍ ଢିପ୍, ସେଟା ସ୍କାନ୍ କରବା ତାର୍ କ୍ୟାମେରା, ତାପରେ ସିନା ଉତିରବା। ତ ଦେଖ ଫଟୋ ଗୁଟେ ଇହାଦି, ଦେଖ ଇହାଦି କେନ୍ତା ତାର୍ lander hazard detection and avoidance camera, ସେ କ୍ୟାମେରା ଇଟା ଫଟୋ କରିଛେ। କାଁ କରିଛେ? ଯଦି ଖାଲ୍ ଢିପ୍ ଥିବା, ନେରେ ବୁଆ, ଖାଲ୍ ଢିପ୍ ଅଛେ, ଇନ ଯଦି ମୁଇଁ ଉତରିମି ବେଲେ ଫେର୍ ଲସ୍ ହେଇଯିବା, କ୍ରାସ୍ କରିଯିବା ବୋଲିକିରି ବିକ୍ରମ ଜାନି ପାରବା ବୋଲିକି ସେନ କାଣା ଖଞ୍ଜା ହେଇଛେ, ବୁଝିହଉଛେ? ତ ଯେତେବେଲେ ଦେଖିଥିବା ଖାଲ୍ ଢିପ୍ ଅଛେ, ସେ ଭାବିଥିବା କି ସେନ ଉତରିବାର୍ ନେନ, କ୍ୟାମେରା ତାର୍ ସ୍କାନ୍ କରିଦେଇଥିବା, ତାପରେ ସେ ଜାଗାଟା ସାଇଡ୍ କରିଦେଇକିରି ଦୁସରା ଆଡ଼େ ଯାଇକିରି ଉତରିଥିବା, ବୁଝିଲା? ଆର୍ ଦୁସରା ଆଡ଼େ ଯାଇକିରି ଉତରିକିରି ଦେଖ କେନ୍ତା ଜାଗାରେ ଉତରିଛେ, ପୁରା ଏକ ନମ୍ବର ଜାଗାରେ ଦେଖ ଉତରିଛେ ଇଟା, ହେ ନା? ପୁରା ଦେଖ ପ୍ଲେନ୍ ଅଛେ ସରଫେସ୍, କିଛି ଖାଲ୍ ଢିପ୍ ନେନ ଯେନ ପୁରା ଠିଆ ହେଇଛେ, ଅଛେ କି ନାଇଁ? ବୁଢ଼ାମାନେ ଯେନ୍ତା ପୁରା ପ୍ଲେନ୍ ଜାଗା ଯାଇକିରି ଖଟ୍ ପାରିକି ଶୁଇସନ୍, ପୁରା ବିକ୍ରମ ଆରାମସେ ଠିଆ ହେଇଛେ ଏନ୍ତା ଦେଖ। ଆଉ ସବୁ ଇନଫରମେସନ୍ ଦେଇଦେଲାନ ଅଲରେଡ଼ି, 14 ଦିନ ତ ହେଇଗଲାନ। ଇଟା ଅଗଷ୍ଟ 30ର ଫଟୋ ଏ। କିଏ ଦେଇଛେ ଇଟା ଅଗଷ୍ଟ 30ର ଫଟୋ? ଆମର୍ ଇ ଯେନ୍ ଉତରୁଛେ ଦେଖ, କିଏ ଉତରୁଛେ ଇଟା? ପ୍ରଜ୍ଞାନ। ପ୍ରଜ୍ଞାନ ଉତରୁଛେ ରୋଭର। ଇ ଉତରିକିରି ସବୁଆଡ଼େ ବୁଲୁଛେ ତାର୍ ଆଖେ ପାଖେ, ଆଉ ଏକ୍ସପେରିମେଣ୍ଟ କରିଛେ, ଆଉ ଇଟା ଫଟୋ ବି ଆମକୁ ପଠେଇ ଦେଇଛେ। ବୁଝିହେଲା? ତ ଇ ସବୁ ଇଟା କାହାନୀ ଏ। କେନ୍ତା ଲାଗଲା ଭିଡ଼ିଓ? ଭିଡ଼ିଓ ତ ଭଲ୍ ଲାଗିଥିବା ମତେ ଲାଗୁଛେ, ବୁଝି ହଉଛେ, ମୁଇଁ ଫିଲ୍ କରିପାରୁଛେଁ। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ତୁମେ ଲାଇକ୍ କର, ସେୟାର କର। ଆଉ ଏନ୍ତା ନେକ୍ସଟ ଆଦିତ୍ୟ L1ର ବି ମୁଇଁ ଭିଡ଼ିଓ ଆନମି, ସୂର୍ଯ୍ୟ ଲାଗି ଯେନ୍ ମିଶନଟେ ଛଡ଼ା ହେଲା, ହେଲା, ନେକ୍ସଟ ଭିଡ଼ିଓ ଆଦିତ୍ୟ L1ର ରହେବା। ଆଉ ଯଦି ଦୁସରା ଦୁସରା ବି କିଛି ତାର୍ ମାନେ ବାରେ ଯଦି ଜାନବାର୍ କେ ଚାହୁଁଛ, କରେଣ୍ଟ ଆଫେୟାର, ମୁଇଁ ତ ମୋର୍ ହିସାବେ ଆନମି ହିଁ। ତୁମେ କମେଣ୍ଟ କର, ଯଦି କେନ୍ ବିଷୟରେ ଯଦି ଜାନବାର୍ କେ ଚାହୁଁଛ, ମୁଇଁ ଯେତ୍କି ପାରମି ଭିଡ଼ିଓ ପ୍ରୋଭାଇଡ଼ କରୁଥିମି। ଠିକ୍ ଅଛେ, ତ ଫେର୍ ଦେଖା ହେବା ନେକ୍ସଟ ଭିଡ଼ିଓରେ। ବାଏ।